Hello guys, welcome to my new YouTube channel. ଟାଙ୍କି। ଆମେ ବି ଯାଉଛୁ ଟାଙ୍କି କାମ କରି ନା। ଆଜି ତଳେ ଇଏ ହେଲା କରମା ନା। ଆଜି ସିଢ଼ି ସେଣ୍ଟରିଂ କରମା। ସିଢ଼ି ସେଣ୍ଟରିଂ କରମା, ଏଟା ଥାଉ ଦେଖମା ପରେ। କେନ୍ତା ପାଏନ୍ ଯେନ୍ ଜାଗାରେ ଥିସି ତ ହେ ଜାଗାରେ ବେଶୀ ଥଣ୍ଡା। ଦେଖ କେନ୍ତା ବାଷ୍ପ ଉଠୁଛେ ପାଏନ୍ରେ। କିନ୍ତୁ ଗାଧଲେ ଏତେ ଥଣ୍ଡା ନାଇଁ ଲାଗେ, ସେମିତି ସକାଳୁ ସକାଳୁ ବେଶୀ ଗାଧେଇବା। ଏଟା ବି ଗୁଟେ ସ୍କୁଲ ଯେ ଦେଖ, କେତେ ବଢ଼ିଆ ପଡ଼ିଆ ଦେଇଛେ ସ୍କୁଲ ଲାଗି। ମାନନ୍ତା ଯୁଗର ଗାଡ଼ି ଗୁଟେ ଦେଖଲୁ ଆମେ ଆଜି। ନୂଆ ମଡେଲ, ନୂଆ ମଡେଲ। କାଁ କାଁ ଏଟା? ଦୁନ୍ଦୁରିଆ। ଦେଖିପାରୁଥିବ? ଦୁନ୍ଦୁରିଆ, ଦୁନ୍ଦୁରିଆ। ଘର୍ କାମ ଚାଲିଛେ। ଏଥିରେ ଶୀତ୍ ମାସେ ହିଁ ଘର୍ କାମ କାଣା କରସନ୍। କାଇଁ କରସନ୍ କୁହ ତ? ଶୀତ୍ ମାସେ ଏତେ ପାଏନ୍ ଦେବାର୍ କେ ନି ପଡ଼େ ହୋ। ଯଦି ସିମେଣ୍ଟ ବି ଜୁଡ଼େ କରି ଜାନି ନା, ମାନେ ଆପେ ଆପେ, ଆପେ ଆପେ ମାନେ ଯେନ୍ତା ପାଏନ୍ ଦେଲେ ଯେନ୍ତା ମାନେ ଷ୍ଟ୍ରଙ୍ଗ ରହେବାର୍ ଲାଗି, ଥଣ୍ଡା ମାସେ ହେନ୍ତା ସିମେଣ୍ଟ ଯଦି ଜୁଡ଼େ କରିଛନ୍ ବୋଇଲେ ଥରେ ପାଏନ୍ ଦେଇଗଲେ 2 ଦିନ 3 ଦିନ ଯାକେ ହାଲ୍ ରହେସି ନା, ବେଲେ ଷ୍ଟ୍ରଙ୍ଗ ରହେବା। ଫାଇନାଲି ପହଞ୍ଚି ଗଲୁ ଆମର୍ ଜାଗାକେ ନା ହୋ। ଆଉ କମ୍ ଦୁରିଆ ରହେଲା ଆମର୍ ଟାଙ୍କି ପହଞ୍ଚଲା, ଟାଙ୍କି କାମ। ଚଲ ଆଗକେ ସବୁ ଦେଖା। ଦେଖିପାରୁଥିବ ଫିର୍ ଏଇ ସାଇଡ୍ ଆଡ଼ୁ ନା। ଦୁକାନଟା ଆମର। ଆମର୍ ଲେବର ମାନେ ପହଞ୍ଚି ପଲେନ କାମ କରବାର୍ ଲାଗି। ପହଞ୍ଚିଗଲା ଆମର ଜାଗା। ଆମର ଏଇ ଭାଇନା ଗୁଟେ ଦେଖ, ଏଇନା ସିଗାରେଟ, ସକାଲେ ସକାଲେ ଗୁଟେ ସିଗାରେଟ ବାୟା ହେଇଗଲେ ନା। ଏଇନା ଗୁଟେ ପିଲା ବସିଛେ ଆମର। କାଁ ହୋ, କାମ ଧନ୍ଦା ନି କର କାଁ, ହେଁ? ଲେଟ୍ ରେ କେନ୍ତା କୁଡ଼ି ରଖି ଦେଖବା ନି କାଁ? କେନ୍ତା ରେ? ଏ ଗୁଟେ କିଏ ଶୋଇଛେ, କିନା କରି ନୁହେଁ ଉଠନ୍। ପିଲାମାନଙ୍କର ବି ହୋ, ଦେଖୁଛ କି କେନ୍ତା ଅବସ୍ଥା କରି ରଖିଛନ୍ ଦେଖ। ସେ ବାଘ ନି ଗୁଟେ ମିରିକ୍ ମ୍ୟାନ୍ ବସନ୍ ଯେ ଏଇ ଲେଖେ ଏକା। ସଫା ସୁତରା ବୋଲି। କାଁ କହେବ? ଓ ଗାଇସ୍, କେନ୍ କେନ୍ ଆଡ଼େ ଗଲ ଯେ? ଆସ, ଆସ ଜଲଦି। ସିଢ଼ି ସେଣ୍ଟରିଂ କରୁ, ତିନିଟା ସିଢ଼ି ପକେଇଛୁ, 4 ନମ୍ବର ସିଢ଼ି। ସବୁ ଜନଯାତ୍ରା ପଡ଼ିଛେ, ବାଉଁଶ ଫାଉଁଶ, ଛାତ ସେଣ୍ଟରିଂ ଚାଲିଛେ। ହେଟା ଅଲଗା, ଏଇ ଡିଜିରୁ ଅଲଗା ହେଟା। ପହଲା ଡିଜିରେ ଷ୍ଟାର୍ଟ ମାର, ଦୁଇଟା ଟି ବନାମା ବୋଇଲେ ଯାଇକି। ମାର, ମାର, ମାର। ମିକ୍ସଚର ମେସିନ୍ କେନ୍ତା ଦେଖା ହେଇଛେ ପୁରା ହିସାବରେ। ଆରେ ଆମର ପାର୍ଟି ବାଲେ ସବୁ ଦେଖିବୁ କା ଗୁଟେ ଗୁଟେ କରି ସବୁ ମଞ୍ଜିଆ ମଞ୍ଜିଆ ପାର୍ଟି ପୁରା ଗୁଟେ ସାଇଜ୍, କେହି କହି ନି ପାରନ୍। ଦେଖ, ସବୁ ଗୁଟେ ସାଇଜ୍ ହେଲା, କେହି ବଡ଼ ନି, କେହି ସାନ ନି, ସବୁ ଠିଆ କରିଦେଲେ ନି, ସବୁ ଗୁଟେ ଲେବୁଲରେ ଏକା ହବା। ମୁଇଁ ଟିକେ ଡେଙ୍ଗା ଅଛେଁ ଆଉ। ସବୁ ମାନେ 20, 21 ଭିତରେ। ମତେ ହେଲା 21, ସେ ବି ତାଙ୍କୁ ବି 21, ଯାହେଲେ। ଓ, କେତେ ହେବ ତମକେ? ହଁ, ମାର, ମାର, ଷ୍ଟାର୍ଟ ମାର। ଦେଖ, ଏଖନ ଷ୍ଟାର୍ଟ ମାରବେ ଆମର, କାଣା କାଲି ତେଲ ସରି ଯାଇଥିଲା ଯେ। ଏୟାର ନେଇ ଯାଇଥିଲା, ଏୟାର ନେଇ ଯାଇଥିଲା, ଯେନ୍ ତ ଇଟା ଖୁଲସନ୍ ନି ଥିଲା। ଖୁଲଲା ପରେ ବି ନି ହେଲା, ମାନେ ଦୁଇଥର ତିନିଥର ଖୁଲିକିରି ଖାଲି ତେଲ୍ ସରସରି ଗାଧି ପକେଇଥିଲେ, ମାନେ ଷ୍ଟାର୍ଟ ମାରିବାରେ। ଇଟା ଗୁଟେ ଲୋକ୍ ଯେ, ମୁଇଁ ଯଦି ମାରବି ବୋଲେ ଥରେ ଷ୍ଟାର୍ଟ ହେଇଯାଏ, କାଲି ମାନେ 10 ଥର 15 ଥର ମାରଲେ ବି, ଏକାନି ବି କହେବି ମାରବ ବୋଇଲେ କି 10 ଥର 15 ଥର ମାରଲେ ବି ଷ୍ଟାର୍ଟ ନି ହୁଏ। କେନ୍ତା ଯେ କେଜାନି ଲୋକଟା। ହଁ, ମାର, ମାର, ମାର। ଦେଖ, ଡିଜେ କେନ୍ତା ଷ୍ଟାର୍ଟ ମାରୁଛନ୍ ଦେଖ। ମାର, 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 ମାର। ଆରେ, ନାଇଁ, ନାଇଁ, ହୋ, ନାଇଁ ଦେଖ, ନାଇଁ ଦେଖ, ନାଇଁ ଦେଖ, ନାଇଁ ଦେଖ। ହେବା, ହେବା, ହେବା। ହେଲା ସିଢ଼ି। ଉପରକେ ଚଢ଼ିକି ଟିକେ ଉପର ଦେଖେଇ ଦେଉଛି। ଏକ ନମ୍ବର। ଏଟା ଗୋଟେ ସିଢ଼ି ଯେ ନୁହେଁ, ଖୁଲୁ ଏଟା। ଆଗେ ଖୁଲୁ। 3 ନମ୍ବର ସିଢ଼ି, 4 ନମ୍ବର ସିଢ଼ି। ଉପରକୁ ତ ଦେଖିପାରୁଛୁ। କେତେ ରିସ୍କର କାମ ଯେ। ପୁରା ଉପରକୁ ଟିକେ ଦେଖିଦେବ। ମାନେ ଉପରକେ ପୁରା ଚଢ଼ବି ବେଲେ କେତେବେଲେ ଦେଖାବି ପୁରା ଆଉ। ଆଉ ଗୁଟେ ଭିଡିଓରେ ଦେଖାବି ତମକେ। ଉପର କାମ ତ ଅଛି। ମାର, ମାର। ମାର, ମାର, ମାର। ହ୍ୟାଲୋ ଗାଇସ୍, ଫାଇନାଲି ଆମର ଡିଜେ ଷ୍ଟାର୍ଟ ହେଇଗଲା। ୟାର।